ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଫେର୍ ଗୁଟେ ମୋର୍ ମିନି ବ୍ଲଗ୍‌କେ ଆପଣମାନକେ ସ୍ୱାଗତ। ଇଟା ଦେଖ, ଆମର୍ ଖେତ୍‌କେ ବୁଲି ଆସିଥିନୁ ବେଲେ କିନି ପହେଲା କରି ମାଖନ୍ ଫୁଲ୍ ଫୁଟିଥିଲା, ବେଲେ କେଭେ ବି ନାଇଁ ଫୁଟିଥିଲେ, ଆଜି ପହେଲା ଫୁଟିଥିଲା ବେଲେ ମତେ ଦେଖିକରି ବହୁତଟେ ଉତ୍ସାହ ଲାଗଲା। ଆର୍ ସେଟାକେ ମୁଇଁ ଫଟାକ୍ ସେ ପୁରା ତୁଲି ପକାନି। ଆର୍ ଆଜି ରାନ୍ଧା ହେବା ବେନି ଆରୁ। ଆର୍ ଇଟା ଦେଖ, ଏଭନ୍ କରି ଏଖା କିନି ଆମର୍ ଖେତର୍ ତୁନ୍ ଶାଗ୍ ମାନେ ବାହାରି ବସଲାନ। ବେଲେ ଆଜି ତ ମାଖନ୍ ଫୁଲ୍ ଫୁଟିଥିଲା, ତାପରେ କକଡ଼ୋ ମାନେ ବି ଗୁଟେ ଗୁଟେ ଫଲଲାନ ବେଲେ ହେଲାନ। ସେଟା ମାନେ ଖାଇକରି ଏଭେ ଆର୍ ତୁନ୍ ଶାଗ୍ ଘିନବାକେ ନାଇଁ ପଡ଼େନ। ଆରୁ ଇଟା ଦେଖ, ଆମର୍ କପାନ ପୁରା ବହୁତଟେ ଲୁଟା ବି ହେଇଯାଇଛେ। କାଲକେ ଆଡ଼କେ ରାଉଣ୍ଡର ଦେମୁ ବାଗୁ ଲାଗୁଛେ, ଉଷୁ ଲୁଟା ମରା ଉଷୁ ଦେମୁ ବାଗୁ ଲାଗୁଛେ, ବର୍ଷା ଟିକେ କମିଛେ କିନି। ଆମର୍ ବାବୁ ଦେଖୁଛେ ମାଖନ୍ ଫୁଲ୍ ପୁରା କେତେ ଉଷଦ୍ ହଉଛେ। ପୁରା ମୁଇଁ ବି ତୁଲମି ବୋଲିକରି କହୁଛେ। ତାକେ ନି ବେଟା ରାନ୍ଧମା ବୋଲଛେ। ଝୁନଗା ବି ଦେଖ ସୁତି ଲମଲାନ, ଫୁଲ୍ ଫୁଟଲାନ, ଝୁନଗା ବି ବାହାରି ଯିବାନ ଆର୍ କେତେ ଦିନ ଗଲେ। ଆର୍ ଆଜି ସାଙ୍ଗମାନେ ବାହାରିଥିଲା କକଡ଼ୋ, କରଲା, ମାଖନ୍ ଫୁଲ୍ ଆମର୍ ଖେତରଟା ବାହାରିଥିଲା। ତାପରେ ଇଟା ଦେଖ, ଅଲୁଆ ଚଉଲ୍ ବୁତୁରେଇ କରି ଇଟା ଅଲେନ୍ କରି କରି ମୁଇଁ ଇଟା ତାବାନ ଇଟା କରିଦଉଥିନି। ଆରୁ କିନି ସାଙ୍ଗମାନେ ବର୍ଷା ହେଲା ବେଲେ ଚୁଇଲ୍ ଟିକେ ଢୁସ୍କି ଗଲା ବେଲେ ଗ୍ୟାସ୍ ନ ଏଖା ରାନ୍ଧୁଥିନି କିନି ମୁଇଁ। ବେଲେ ସେଥିରେ ଆଜି ଭାବିନି ସେ ପାଏଲା ଚୁଇଲ୍‌ରେ ରାନ୍ଧସି ବୋଲିକରି। କିଏ କିଏ ହେନ୍ତା ଚୁଇଲ୍ ପାଇଛ ଯେ କମେଣ୍ଟ ନ କହେବ ହେ ସାଙ୍ଗମାନେ। ଆର୍ ଆମର୍ ବାବୁକେ ପଖାଲ୍ ଦେଇଦେନି। ତାପରେ ଆର୍ ଇଟା ଟିକେ ଥିଲା ବେଲେ ମୁଇଁ ହେକ୍ସନି। ଆର୍ ଇଟା ପଖାଲ୍ ଦେଖ ମୁଇଁ ବାଢ଼ି ଆନିଛେଁ। ଆର୍ ଇଟା ଦେଖ ଖଜରିଆ ଆର୍ ହେଟା ଦେଇଥିଲେ ଅଙ୍ଗନବାଡ଼ି ନ ବେଲେ ଇଟା ମୁଇଁ ଖାଇ ଦଉଥିନି ଟିକେ ବସିକରି। ଠିକ୍ ଅଛେ ସାଙ୍ଗମାନେ, ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର, ଫଲୋ ଟିକେ କରବ। ବାଏ ବାଏ, ଆର୍ ଗୁଟେ ଭିଡ଼ିଓ ନ ଦେଖା ହେମା ସାଙ୍ଗମାନେ।